ହେତ୍କି ଦିନୁ ବାଟ୍ ଦେଖୁ ଦେଖୁ ଆଜି ବେଲ୍ ଉଦଲା, ଶାଶୁ ଶଶୁର ନନ୍ଦର ଆମର୍ ଘରେ ପାହା ପଡ଼ଲା। ମା ର ମୁଇଁ ଗୁଟେ ବଲି ବହ, ହେତିଲାଗି ଟିକେ ଲାଡଲି। ବାପା ଆମର୍ ବହୁତ ସ୍ନେହୀ, ଆଶୀର୍ବାଦ ଦେସନ୍ ଢାଲି। ନନ୍ଦ କଥା କାଣା କହେମି, ସବୁ ଦୁଃଖ ସୁଖର ସାଥୀ। ନାଁ ଏ ଲିପ୍ସା ଆଉ କାମ୍ ଏ ଉକିଲାତି। ଅଥା ବିଥା ହେଇ ଆସିଥିବେ ବୋଲି ଚାହା କପେ କପେ ଧରାଲି, ପୁଅ ଜୁତିଆଟା ବନ୍ଦାବେ ବୋଲି ସବୁ ସାମାନ ଯୁଗାଡ଼ କଲି। ଅରୁଆ ଚାଉଲ ସାଙ୍ଗେ ଦୁବ୍ ନେଇକରି ମା ଟେବୁଲ ଉପରେ ଥୁଇଲେ, ଦଶରାରେ ନାଇଁ ପାରଲେ ବୋଲି କାର୍ତ୍ତିକେ ବନ୍ଦେଇ ଦେଲେ। ଅଫିସ ଗଲା ବାଟେ ବନ୍ଦେଇ ହେବାର୍ ଲାଗି ଘରକେ ଆଇଲେ ଦିଅର, କହେଲେ ଅଫିସ ଛୁଟି ନାଇଁ ଥାଇ ବୋଲି ଗାଁକେ ନାଇଁ ଯାଇ ପାରଲି ଇଥର। ବନ୍ଦେଇ ହେଇ ସାରିକରି ମୁଡ଼ିଆ ମାରିକରି ଫେର୍ ଘେ ବସିଗଲେ ଚିନୁ, ନାଇଁ ବନ୍ଦେଇ ଥାଇ ଭାଇଜୁନ୍ତିଆଟା ବାକି ରହି ଯାଇଥିଲା କେଭେନୁ। ଦୁବ ମାଖି ସାରିକରି ଖୁସି ହେଇଗଲେ ଦୁଇ ଭାଇ। ମତେ ବି ଟିକେ ଖୁସି କରିଦଉନ୍, ଚ୍ୟାନେଲକେ ସବସ୍କ୍ରାଇବ କରିଦେଇ।